ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍‌କେ। ଆଉ ଭିଡିଓଟା ଲେଟ୍ ହେଇଯାଉଛେ, ବାକି କାଁ କରବ, ମୋର୍ ମୋବାଇଲ୍ ବି ଟିକେ ଗଡ଼ବଡ଼ି ହେଇଯାଇଥିଲା। ତ ଏଇଟା 23 ତାରିଖ ରାତିର୍ ଭିଡିଓ ଏ, ହଲ୍ଦି ପ୍ରୋଗ୍ରାମ୍ ଚାଲିଥିଲା, ତ ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ମୋର୍ ଦେବାର୍‌ଟା ବି ଲେଟ୍ ହେଇଯାଉଛେ, ମୋବାଇଲ୍ ବି କାଣା ଖରାପ୍ ହେଇଯାଇଥିଲା କହୁନ୍ ତ, ହେଥିର୍ ଲାଗି। ତ ଏନ୍ଜୟ କରୁନ୍, ସବୁଥି ଭଏସ୍ ଦେଲେ ବି ଭଲ୍ ନାଇଁ ଲାଗେ। ତ ଏଇଟା ରାତି ଫୁଲ୍ ମସ୍ତି କଲେ। ଆଉ ରାତି କିନି ପୁରା ଫୁଲ୍ ମସ୍ତି ଚାଲିଥିଲା। ତ ଇଆଡ଼େ କିନି ଦାଦା ବୋହୂ ମାନେ ସମସ୍ତେ ଇଟା ଫଟୋ ସୁଟ୍ ବି କରୁଥିଲେ, ନଚା ଡେଗା ସବୁ ଜାନିଛନ୍ ବିହା ବରପନ୍ଥୀ କେନ୍ତା ଫୁଲ୍ ମସ୍ତି କରସନ୍ ଯେ। ତ ଇଆଡ଼େ ମୋର୍ ଭାଗ୍ ତ ଭିଡିଓ ବନଉଥିଲି, କାଁ କରବ, ଭିଡିଓ ବନେଇଥିଲି, ବାକି କିନି ଅଧା ପୁରା ମୋର୍ ଷ୍ଟୋରେଜ୍ ବି ପେକ୍ ହେଇଗଲା ବେଲେ କିନି ମୁଇଁ ଡିଲିଟ୍ ବି କରିନେଲି। ଯେନ୍ଟା ଅଛେ କିନି ଆପଣମାନକର୍ ସାଙ୍ଗେ ସେୟାର୍ କରୁଛେଁ। ତ ଏଇଟା ଯେନ୍ ଫଟୋ ସୁଟ୍ କରୁଥିଲେ ବଏଲେ ମୁଇଁ ଭିଡିଓ ଟିକେ ଟିକେ ବି ବନାଲି। ତ ଏଇଟା ମୋର୍ ମା ଘରର୍ ପରିବାର, ମୋର୍ ବଡ଼ ବାପା ଆଉ ମୋର୍ ବାପା ଦୁଇଟା ଭାଇ କିନି, ବଏଲେ ମୋର୍ ଦାଦା ମାନେ ସାତଟା ଆଉ ଆମେ ତିନିଟା ବହନୀ। ତ ଏଇଟା ଦାଦା ବୋହୂ ମାନେ ଯେତ୍‌କି ଛୁଆମାନେ ମୋର୍ ଭଞ୍ଜା ଭଞ୍ଜି ମାନେ ଥିଲେ, ସଭେ ଏଇଟା ଫଟୋ ମାନେ ବନଉଥିଲେ ବଏଲେ ମୁଇଁ ତଲେ ଥାଇକରି ଏଇଟା ଭିଡିଓ ଟିକେ ବନେଇଛେଁ। ଆଉ ଟିକେ ଟିକେ ମ୍ୟୁଜିକ୍ ବି ବାଜୁଛେ କହୁନ୍ ତ, ବଏଲେ ଯଦି ବି ମ୍ୟୁଜିକ୍ ଲାଗି କପିରାଇଟ୍ ହେଇଗଲେ ବି ମହା ମୁସ୍କିଲ୍। ତ ଟ୍ରାଏ କରି ଦେଖୁଛେଁ, ବଡ଼ା ଖରାପ୍ ଲାଗଲା କହୁନ୍ ତ, କେତେ ଲେଟ୍ ହେଇଯାଇଛେ ଭିଡିଓଟା। ତ ଏନ୍ଜୟ କରୁନ୍ ଆପଣମାନେ ବି, ଯଦି କପିରାଇଟ୍ ନାଇଁ ହେଲେ।